ରେଶମା କାନ୍ଦୁଛେ ଆଜି, ରେଶମା କାନ୍ଦୁଛେ, ରେଶମା। ଆରେ କାନ୍ଦୁଛେ, କାନ୍ଦୁଛେ। ଆମେ ଏଟାକେ ଛାଡ଼ି କରି ଆଜ୍ ସମସ୍ତେ ବୁଲି ଯାଉଛୁଁ। ନା ରେଶମା? କେବେ ମତେ ବୁଲେଇ ନେସ, ମତେ ବତା ତ। ତତେ ବୁଲେଇ ଆମେ ନେନୁ, ତୁଇ ଯେବେ ତୋର ଶାଶଘର ଯିବୁ ବେଲେ, ତୋର ହଜବେଣ୍ଡ ସାଙ୍ଗେ ତୁଇ ଯାଇପାରୁ। ନା, ଆମର୍ ସାଙ୍ଗେ ନାଇଁ ଯାଉ। ଏତ୍କି ଆମେ ଏଥିନ୍ ଗୁଟେ ବାଇକ୍ ଅଛେ ବେଲେ ଆମେ କାହାକେ ନେମୁ? ଯାହାକେ ବି ଜଣେ ଜଣେ କରି ନେସୁଁ। କାର୍ ଗୁଟେ ଘିନ୍। କାର୍ ଗୁଟେ ଘିନବାର ଔକାତ୍ ନାଇଁ ନ ମୋର୍। ଯେବେ ଭଗବାନ ଦେବା ବେଲେ ଦେଖାଯିବା। ହ୍ୟାଲୋ ଗାଇସ୍, କେନ୍ତା ଅଛନ୍ ଆପଣମାନେ? ଆଶା କରୁଛେଁ ଭଲ୍ ଥିବେ, ଆମେ ବି ଭଲ୍ ଅଛୁଁ। ଆର୍ ରେଶମା ବି ଭଲ୍ ଅଛେ। ଆଜି ଆମେ ଫେର୍ ଯିମା। ଆଜି ଭୁଜି ଖାଇ। ଭୁଜି ଖାଇ। ଶିବ ପାର୍ବତୀଙ୍କର ତାଙ୍କର ବିହାର ଆଜି, କାଣା ଆଜ୍ ବିଦାଇ, ଆଜ୍ ବିଦାଇ କରସନ୍ ନା ଆଜିକା। ତ ଆମେ ଯାଉଛୁଁ। ହେଁ? ନାଇଁ, ଆଜି ଏ ବିଦାଇ। ଆଜି ରିସେପସନ୍ ହେ। ହଁ, ବେଲେ ଆମେ ଖାଇ ଯାଉଛୁଁ। ବେଲେ ବୁଲମା ଆଜି, ଦେଖମା ଆଜି କାଣା କାଣା ଦେଖେଇ ପାରମି ଆପଣମାନକେ। କାଲି ତ ଦେଖଲେ, ମୀନା ବଜାର ଗୁଟେ ଯାଇଥିନୁ, ଆର୍ ସେନ ଆଉ ଗୁଟେ ବ୍ଲଗ୍ ଥି ଦେଖଲେ। ତ ଆଜି ଆର୍ ଗୁଟେ ଜାଗା ଥି ମୀନା ବଜାର ଲାଗିଛେ, ତ ହେଟା ବି ଦେଖମା, ଆରୁ ସେ ଯେନ ପୂଜା ହଉଛେ ସେଟା ବି ଦେଖମା, ସବୁ ଜାଗା ଥି ବୁଲାମି। ଆପଣମାନକେ ବନିଥିବେ, ଦେଖବେ। ବିନ୍ଦିଆ ସାରବାର ନେ ତାହେଲେ କେତେ ଲେଟ୍ କଲାନ। ରିସ୍ମି ଲାଗଲାନ, 1 ବାଜବା, ବିନ୍ଦିଆ ବାହାରବାର ନେ ତାହେଲେ ଜଲଦି ବାହାର, ଜଲଦି ବାହାର ବୋଇଲେ। ତ ଆପଣମାନେ ପୁରା ବନିଥିବେ ଲାଷ୍ଟ ତକ୍, ଆଉ ଭିଡିଓକେ ପୁରା ସ୍କିପ୍ କରି କରି ନାଇଁ ଦେଖବେ, ପୁରା ଲାଷ୍ଟ ତକ୍ ଦେଖବେ, ଆଉ କମେଣ୍ଟ କରି କରି ବତାବେ, ଭିଡିଓକେ ସେୟାର ବି କରିଦେବେ ଜ୍ୟାଦା। ହେଲା। ଲବର ମାଗୁଛେ, କିଏ କ୍ଲିପ୍ ମାଗୁଛେ, ପୁରା ଲାଷ୍ଟ ତକ୍ ବନିଥନ୍, ଦେଖବେ, ଭଲ୍ ଲାଗଲେ କମେଣ୍ଟ କରବେ ଆଉ ସେୟାର ବି କରିଦେବେ। ହେଲା, ଚାଲନୁ ଦେଖମୁ, ଆପଣମାନେ ବି ବନିଥନ୍, ଆମେ କାଣା କାଣା ଦେଖମା, ଆପଣମାନେ ବି ସେଟା ଦେଖବେ, ପୁରା ଲାଷ୍ଟ ତକ୍ ଦେଖମୁ। हनुमान जी महाराज, देखो, सिर्फ ये भगवान है आपके साथ। हाँ, यही, इसके साथ आपको डांस करना है। एक बार ताली बजाओ। दुनिया में देव हजारों, बजरंग बली का क्या है? दुनिया में आज कैसे सुनो ठेकेदार जी, बंदवारा वाले और बनवारी ठेकेदार जी, कैसे बोली तो बोलिए। हमें, हमें, हमें। ଯେହେତୁ ଆମେ ସୁଟିଂ ବି କରି ନାଇଁ ପାରବା, ଲେକିନ୍ ଆମେ ଟ୍ରାଏ କରମୁ। ତ ଆପଣମାନେ ଆମର ଭିଡିଓକେ ଏଣ୍ଡ ତକ୍ ଜରୁର ଦେଖବେ। ପୁରା ପାଗଲ ହେଇଗଲା। ଆପଣମାନେ ଦେଖିଥିବେ ୟୁଟ୍ୟୁବରେ ବହୁତ ଭାଇରାଲ ହେସି। ତ ଆଜି ଆମେ ଏଟା ଟ୍ରାଏ କରୁଛୁ, 10 ଟଙ୍କା। ଟେଷ୍ଟି ଅଛେ। ସାଇଡ୍ ଆଡୁ ଯିମି। ଭଲ ଅଛେ ତ? ମୋର ଦୋଷ ନାଇଁ ଦେବ। ଏ କାଣା? ଏଟା ମତେ ଭଲ ଲାଗେ। ମାକେ ଭଲ ଲାଗେ। ମା ହସଲେ ବି ଜନା ନାଇଁ ପଡ଼େ। ତ ଏନ ଆଲୁ ଚପ୍ ମିଲୁଛେ, ବେଲେ କେତେ ଲାଇନ୍ ଲାଗିଛନ୍ ଦେଖ। ଆଲୁ ଚପ୍। ଏତେ ଗରମ ଥି କିଏ ଖାଏବା ଆଲୁ ଚପ୍? A few moments later. ଆମେ ବି ଲାଇନ୍ ଲାଗମୁ ଯାଉଛୁ। ଅଟକ, ଅଟକ, ଅଟକ। ତ ଆମେ ଭାବଲୁ ଆଲୁ ଚପ୍ ମିଲୁଥିଲା ବୋଲି, ଲେକିନ୍ ଚାଉଳ ବଡ଼ା ମିଲଲା। ଲେକିନ୍ ବହୁତ ଟେଷ୍ଟି ଥିଲା। ତାର ସାଙ୍ଗେ ତେତେଲ ଖଟ୍ଟା ଦଉଥିଲେ, ବେଲେ ବହୁତ ପୁରା ମସ୍ତ ଲାଗୁଥିଲା। ଥଣ୍ଡା ପାନି ଗ୍ଲାସ। ଆଉ ପୁରା ଥଣ୍ଡା ପାନି ଗ୍ଲାସେ। ବହୁତ ଭଲ୍ ଭଲ୍ ସୁବିଧା କରଛନ୍ ବୋ, ସବୁଆଡ଼େ ଖାଇବାର ପିଇବାର କେ ମିଲୁଛେ, କେନ୍ ଆଡ଼େ ଲସି, କେନ୍ ଆଡ଼େ ଛାଛ୍, କେନ୍ ଆଡ଼େ ସେ ସରବତ, ହେନ୍ତା ବହୁତ କିଛି ସବୁଆଡ଼େ ମିଲୁଛେ, ସବୁଆଡ଼େ ଖାଇବାରଟା ବି ମିଲୁଛେ। ଆମେ କେତେ ଜାଗା ନ ଖାଇଲୁ ନ ପିଇଲୁ ନ, ବହୁତ ମଜା ଲାଗୁଛେ। ନା। ଫ୍ରି, ଫ୍ରି। ନା। ନା। ତ ଆମେ ଆଇଛୁ ମୀନା ବଜାର। ଏବେ ଗାଡ଼ି ପାର୍କ କରୁଛନ୍। ଇଣ୍ଡିଆ କହେଲା। ହଁ, ମୁଇଁ କହେଲି, ମୁଇଁ କାନ୍ଦୁଥିଲି ବେଲେ ମୋର୍ ମା ମତେ ଆନିକରି ଆଇଛେ। କେତେ ଭଲ୍ ମା। ଯାଉଁ, ମା। ଦେଖ, ମଜା ଲାଗୁଛେ, ବାଏ। ଇନୁ ଆମ୍ ହେଇଛେ, ଆମ୍ ପଡ଼ିଛେ ଯେ ମୋର୍ ମାକେ ଦେଖ, ଆମ୍ ବେଠି ଯାଇଛେ। ୱାଓ, କେତେ ସାରା ଆମ୍। ଏ ଦେଖ, ଦେଖ କେତେ ସାରା ଆମ୍ ହେଇଛେ। ପାଇଲୁ? ଆମେ ଏନକେ ଆମ୍ ତୁଲି ଆଇଛୁ। ପଥର ମାରୁଛନ୍ ବାପା। ବହୁତଟେ ଆମ୍ ହେଇଛେ, ଲେକିନ୍ ପୁରା ବହୁତ ଟେଷ୍ଟି ଦିଖୁଛେ, ସ୍ମେଲ୍ ବି ବହୁତ ଭଲ୍ ଅଛେ। ଖାବା ହେଲେ ପୁରା ପଡ଼ବା। ଖାଲି ଦୁଇଟା ଆମ୍ ପାଇଲୁ, ନାଇଁ ମିଲଲା କିଛି ବି, ବାକି ବହୁତଟେ ହେଇଛେ। ପାଚିଛେ ବି, ଦେଖଲେ ଲୋଭ ଲାଗି ଯାଉଛେ। ହାୱା ଦୁକା ଆଇଲା ନା, ହେଥିଲାଗି ଘରକେ ଯିମା ଆମେ। ହାୱା ଦୁକା ଆଉଛେ, ଦେଖ ମୌସମ ଦେଖ। ହେଥିଲାଗି ଆମେ ଯିମୁ, ବାଏ।